ମାଛ ଖାମା? ମାଛ ଭଜା ଚାଲିଛେ ଇଟା। ତାୱାରେ ମାଛ ଭଜା, ମାଛ ଭଜା ଦେଖ। ତୁଇ ବଡ଼ଟା ଖାଇବୁ କି ଛୋଟଟା? ହେଁ? ବଡ଼ଟା। ଇ ଛୋଟ ଛୋଟଟା ଇଟା ଦୁଇ ପଟକେ ହଉଛେ। ବଡ଼ଟା। ମାଛ ଖାଏମା। ଆମେ ଇହାଦେ ମାଛ ଖାଏମୁ, ତାପରେ ବଜାର ଯିମୁ। ଟେନ୍ ଟେଡେଂ, ଟେଡେଡେଡେଂ, ଟେନ୍ ଟେଡେଂ। ଯୋଉ ଖାଏମା, ଚାଲ, ମାଛ। ହେ ଗାଇସ୍, ଆଜି ଦେଖମା ଚାଲ ଆମର୍ ଘରର୍ ଛୋଟିଆ ବ୍ଲଗ୍‌ଟି। ଯେନ୍ତା କି ବାସି ଭାତ ସାଙ୍ଗେ ଝୁରି, ଶୁଖା ଝୁରି ଭଜା ହେଇଛେ, ଖାଏମୁ ଏହେଦେ ଆମର୍ ନେନି ଆର୍ ମୁଇଁ। ଭଲ୍ ଲାଗଲା ଲାଇକ୍ ଆଣ୍ଡ ସେୟାର କରିଦେବ, ସବସ୍କ୍ରାଇବ୍ ମନ୍ ଲାଗଲେ କର, ନାଇଁ ତ ନାଇଁ। ଦେଖ, ବର୍ତ୍ତମାନ ଏଇଟା ଆସିଗଲା ବାସି ପଖାଲ, ତାର୍ ସାଙ୍ଗେ ଝୁରି, ତାର୍ ସାଙ୍ଗେ ଏଇଟା କାଣା ବାଗୋ ଯେନ୍ କହଁର ଯେ। ଝିଅ, ଖାଇବୁ? ଆମର୍ ନନି ଖାଇବା ଆର୍ ମୁଇଁ। ପିଆଜ କାଟ, ପିଆଜ ପଡ଼ବା। ଘରେ ଦୁଇଟା ଆମର୍ କୁନମୁନ୍ ଅଛନ୍ ଫେନ୍। କୁନମୁନ୍ ସାଙ୍ଗେ ଯା ଟିକେ ଖେଲିଦେବୁ ଝିଅ। ହେ ଦେ, କୁନ୍ ଆର୍ ମୁନ୍। ଇଟା ଫେର୍ ଗୁଟେ ଅଛେ ବଡ଼ କୁନୁ। ଇଟା ଫେର୍ ଗୁଟେ କୁନୁ। ଇଟା ଫେର୍ ବାସି ପଖାଲ। ଲୁଣ। ଇଏ ବାଗୋ। ବାସି ପଖାଲେ କି କାଣା ଖାଇଲେ ଭଲ୍ ଲାଗ୍ସି, ଟିକେ କମେଣ୍ଟ କରବ। ପିଆଜ ଆସିଗଲା। ବାଃ, କେଡ଼େ ମାଛ ରେ। ଇନେ ବସ, ବସ। ଏ, ବସ, ଭାତ ଖାଇମା, ବସ। ହଁ। ତୋର୍ ସାଙ୍ଗେ ଭାତ ଖୁଆ। ହାୟ। ମାଛ। ହ୍ୟାଲୋ ଭାଇମାନେ, ଦେଖ, ଇଟା ବର୍ତ୍ତମାନ ମୁଇଁ ପହଞ୍ଚି ଆନି ଆମର୍ ଖେତ୍କେ, ଯେନ୍ଟା କି ମୁଇଁ ପଲ୍ହା ନିଜେ ପକେଇଥିଲି। ଆର୍ ଆଜି ଶନିବାରଟା ତ କାମ୍ କରବାର୍ ନାଇଁ ହେବାର୍ କି ଠେଲା ବି ନାଇଁ ଖୋଲବାର୍ ମୁଇଁ। ତ ଆଜି ଆଇଛେଁ, ଦେଖ, ପଲ୍ହାକେ ଇଟା ପାଏନ୍ ମଡ଼େଇ ଯାଇଥିନି, ପାଏନ୍ ବର୍ତ୍ତମାନ ଭରିଦେନି। ଇ ଖେତ ଦେଖ, ବହୁତ ପାନି ଅଛେ, ତ ଇ ଖେତୁ ଇ ବାଟେ ଇଟା ତାମାନେ ଘାଇ ଅଛେ। ତ ଇ ଘାଇ ମେଲା କରିକି ଏହେଦେ ଜଷ୍ଟ ଇଟା ବର୍ତ୍ତମାନ ଭରି କରି ମୁଇଁ ଇଟା ବର୍ତ୍ତମାନ ଠିଆ ହେଇଛେଁ ଇନେ। ଆର୍ ବହୁତ ଭଲ୍ ଲାଗୁଛେ ବୋଇଲେ କାଣା, ମସ୍ତ ହାୱା ମାରୁଛେ। ତ ଘରେ ବହୁତ ଟେନସନ୍ ୟାର୍, ଆଜି ଠେଲା ନି ଖୋଲି ବୋଇଲେ ଘରେ ରହିଲେ ବୋରିଂ ଲାଗଲା, ତ ଖେତ୍ ଆଡ଼େ ଟିକେ ଯଉଁ ବଇନି। ଆର୍ ଇଟା ପଲେଇ ଆସିଛେ। ବହୁତ ତାମାନେ ୟାର୍ ଏହେଦେ କାମ୍ କରବାର୍ ଚାଲିଛେ ଡେଲି, ତ ବ୍ଲଗ୍ I ନି ପାରେ କି ଅଲଗା କୌଣସି ଭିଡ଼ିଓ I ନି ପାରେ, ତ ଧୀରେ ଧୀରେ ଆନମା ସବୁ। ଚାଲ। ହ୍ୟାଲୋ ଭାଇମାନେ, ଦେଖ, ଇଟା ଆଇଛେଁ, ଇଟା ଅଲଗା ସାଇଡ୍, ଆର୍ ସେ ସାଇଡ୍‌ଟା ହେଟା ପାନି ମଡ଼େଇକରି ହେଟା ଘରକେ ମୁଇଁ ପଲେଇ ଆଇନି। ତାପରେ ଇ ଖେତ୍ ଆଡ଼େ ପଲେଇ ଆଇନି। ଦେଖ, ଇନେ କାଣା ହେଇଛେ, ପୁରା ଉଲ୍ଟା ହେଇଯାଇଛେ ୟାର୍, ପୁରା ପାଣି ଫାଣି ସବୁ ଶୁଖି ଯାଇଛେ। ଦେଖ, ପୁରା ପଲ୍ହା ଟେଣଗେଇ ଗଲାନ, ଟେଣଗେଇ ବୋଲେ ପୁରା ଶୁଖି ଖଡ଼ଖଡ଼ା ହେଇଗଲାନ, ଫାଟ୍ ଚିରା ଚିରା ଦେଇଦେଲାନ। ଥିଲା ବାଲ୍ଟିନ୍‌ଟେ ଫେନ୍ ଧରିକିରି ଆଇଲି ଘରୁ, ଆରୁ ପାଣି ଟିକେ ହେଦେ ମୁଇଁ ଦେମି ପଲ୍ହାରେ, ନା ତ ପର୍ଛା ମରିଯିବା ୟାର୍, ବହୁତ ଦୁଃଖ ୟାର୍। ସେପଟେ ଠିକ୍ ଅଛେ, ପାଣି ପାଣି ଠିକ୍ ଥିଲା, ତ ଇପଟେ ପର୍ଛା ଶୁଖିଗଲା ନା, ଦେଖ ପୁରା ଖଡ଼ଖଡ଼ା। ମଝିରେ ଇଟା ପକେଇ ଦେଇଛେଁ ପଲ୍ହା, କାଁ କର୍ମା ୟାର୍, ପାଖେ ଫେନ୍ ପାଣି ନାଇନ, ବହୁତ ଦୁରିଆରୁ ବୁହିବାକେ ପଡ଼ବା। ଚାଷୀ ଜୀବନରେ ବହୁତ ତକଲିଫ୍ କରବାକେ ପଡୁଛେ। ଆରୁ ଏନ୍ତା ମିଲସି, ଚାଷୀକେ ସବୁବେଲେ ଦୁଃଖ ହିଁ ମିଲସି। ଆର୍ ମୁଇଁ ତ ଚାଷ୍ କାମ୍ ସବୁବେଲେ କରସିଁ, ଆର୍ ଫୁରସତ୍ ହେଲେ ସନ୍ଧ୍ୟାରେ ଠେଲା ଖୋଲସିଁ। ତ ଦେଖ କାଁ କର୍ମା, ନିଜର୍ ଜମି ବାଡ଼ି ଅଛେ, ଯେନ୍ଟା ଅଛେ ସେଟା ତ କରବାକେ ପଡ଼ବା। ପୁରା ଖଡ଼ଖଡ଼ା ହେଇଗଲାନ। ଆର୍ ତମର୍ ଆଡ଼େ କେନ୍ତା ହେଲାନ, କାଣା ହେଲାନ, ବର୍ଷା ପାଣି କେନ୍ତା ହଉଛେ, ଟିକେ କମେଣ୍ଟ ଫମେଣ୍ଟ ଟିକେ କର, ଶୁନମା, ବହୁତ ଭଲ୍ ଲାଗ୍ବା। ଆର୍ ଭିଡ଼ିଓ କେତେ ଦୂର୍ ଯାଉଛେ ଯେ ତୁମର୍ ଗାଁ ନା, ବି ଟିକେ ଦେଇଦେବ। କେନ୍ ଆଡ଼ୁ ତମେ ଦେଖୁଛ, ପୁରା କେନୁ ଦେଖସ ଜାଣିପାରମା, ଭଲ୍ ଲାଗ୍ବା ୟାର। ତମର୍ ଆଡ଼ର୍ ହାଲଚାଲ୍ ବି ଟିକେ କମେଣ୍ଟରେ ଟିକେ କହ। ଆର୍ କେନ୍ତା ତୁମର୍ ଆଡ଼େ ପହ୍ଲା ରୁଆ ଚାଲଲାନ କି ନି ହୋ, କମେଣ୍ଟ ଟିକେ କର ହୋ। ହଉ ଗାଇସ୍, ଆଉ ଭିଡ଼ିଓକେ ବେଶୀ ନାଇଁ ଲମ, ଏତେରେ ଏଣ୍ଡ କରିଦମା। ଆର୍ ଟିକେ ରଚେ ବି ଆପଣମାନକେ ଯଦି ଭଲ୍ ଲାଗିଥିବା, ଯେନ୍ ଭାଇମାନେ କି ଭଉଣୀମାନେ ଦେଖୁଛ, ତ ଭିଡ଼ିଓକେ ଟିକେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦିଅ। ଆରୁ ଫେର୍ ଭେଟ୍ ପଡ଼ମା ଆର୍ ଗୁଟେ ଭିଡ଼ିଓରେ ପୁରା ଭଲସେ। ତ ଟାଟା, ବାଏ ବାଏ।